ହେଲୋ ଆଜ୍ଞା, ନମସ୍କାର। ଆସୁନ୍ ଦେଖମା, ଆମର ଅତିଥିମାନେ ପଲେଇ ଆସ୍ଲେନ, ତାକୁ ସ୍ୱାଗତମ୍ କରିକି ଆମେ ଭିତରକେ ନେମା ସମସ୍ତେ ମିଶିକରି ଆଜ୍ଞା। ଏବେ ଦୀପ ଜାଲିକରି ତାକୁ ଆମେ ଗୋଡ଼ ଧୋଇକରି ସ୍ୱାଗତ କର୍ମା ସମସ୍ତେ, ଆଉ ତାଙ୍କୁ ଏଥର ଭିତରକେ ସମସ୍ତେ ନେମା। ଜୟ ବୃନ୍ଦାବନ ବିହାରୀ କି ଜୟ। ଜୟ ରାଧା ମାଧବ କି ଜୟ। ମନାରୀ ପାଟ କି ଜୟ। ରାନୀ ଚଲେନ କି ଜୟ। ବୁଢ଼ା ରଜା କି ଜୟ। ତମର ନାଁ କାଣା ବାବୁ? ଋଷିକେଶନ ମନୋକାମନା ପୂର୍ଣ୍ଣ କର ଏକବାର ହରି। ଗୋଶାଲା ଅଛେ, ଯେନ୍ ବାବୁର ବାର୍ଥଡେ ଅଛେ, ପହେଲା ସେ କଦେଲ ଖୁଆଲିନ, କଦେଲ ଦେଇ ସାରିଲା ପରେ ଆମେ ସମସ୍ତେ ମିଶିକରି ନାସ୍ତା କର୍ମା। ଆଡ୍ରେସ୍ ଟିକେ ଦେବ ଆଉ ତମର ଏଇଟା କହେବ ଯେ କି ଏନ୍କେ କାହିଁ ଆସିଥିଲ ତମେ, ଆଉ ତମକୁ କେନ୍ତା ଲାଗଲା ଯେ? ମୋର୍ ନାଁ ବିଶିକେଶନ ପାଣ୍ଡେ, ଆଉ ମୁଁ ଭେଡ଼େନରୁ ଆସିଥିଲି। ଆଜି ମୋର୍ ଜନ୍ମଦିନ ଲାଗି, ଏହା ତ ସବୁଥର ଜନ୍ମଦିନରେ ଭୋଜି ଭାତ କରସୁଁ, ସାଙ୍ଗମାନଙ୍କ ସାଙ୍ଗେ ମଜା ମଜଲିସ୍ ବହୁତ୍ କରସୁଁ। ତାର୍ ବାହାରେ ଦୁନିଆନେ ବହୁତ୍ ଜିନିଷ୍ ଅଛେ କରବାର୍ ଲାଗି, ଯେନ୍ଟାକି ଆମେ ଭୁଲି ଯାଉଛୁଁ। ହେନ୍ତା ଆଜି ମୋର୍ ସାଙ୍ଗ ସେ ନାରାୟଣ, ସେ କହେଲା କି ଗୋଟେ ଆଶ୍ରମଟେ ଅଛେ ଆମ ପିପିଲିପାଲିର ବୃଦ୍ଧାଶ୍ରମ, ସେନ୍କି ଯାଇକରି ଆମେ କିଛି ସେବା କର୍ମା ତାକର୍ ବୋଲି କହେଲା ସେ। ତ ମୁଇଁ ତ ଶୁନଲି, ବହୁତ ଭଲ୍ ଲାଗଲା, ଏଟା ଭଲ୍ କଥା ହେ ବୋଲି ତାହାକେ କହିଲି। ଆଉ ମୁଇଁ ଆଜି ଫୋନ୍ କଲି ତାହାକେ, ଆଉ ସାଙ୍ଗମାନଙ୍କର ସାଙ୍ଗେ ଆସିକରି କିଛି ସେବା କରବାର୍ ଲାଗି ଆମେ ଚେଷ୍ଟା କଲୁ। ବାକି ଆସିକରି ଦେଖିଲି ସମସ୍ତେ ଭଲ୍ ସେ ଅଛନ୍। ଆଉ ସବୁଥିରୁ ବିଶେଷ ଆପଣଙ୍କୁ ଧନ୍ୟବାଦ ଦେମି ଯେ ଆପଣ ଏତ୍କି ବଡ଼ ଅନୁଷ୍ଠାନଟେ ଚଲେଇଛନ୍। ଆଉ ବାହାରେ ବୋଧହୁଏ କିଛି ଗଭର୍ଣ୍ଣମେଣ୍ଟ କିଛି ଫଣ୍ଡ ଫଣ୍ଡ ନା ଆସୁଥିବା ଏନ୍କେ? କିଛି ନା ଆସୁଥିବା। କିଛି ନା ଆସୁଥିବା। ହେଥିର୍ ଲାଗି ତାର୍ ବାହାରେ ବି ଆପଣ ଏତ୍କି ବଡ଼ ଅନୁଷ୍ଠାନଟେ ଚଲେଇଛନ୍, ହେଥିର୍ ଲାଗି ଆପଣଙ୍କୁ କୋଟି କୋଟି ଧନ୍ୟବାଦ। ଆର୍ ଏନ୍ତା ବହୁତ କମ୍ ଲୋକ୍ ମିଲସନ୍ ଯେ ଏନ୍ତା ଅନୁଷ୍ଠାନ କରବାର୍ ଉଦ୍ଦେଶ୍ୟରେ ଏନ୍ତା ବଡ଼ କାମଟେ କରସନ୍। ବାକି ସମସ୍ତଙ୍କୁ ଦେଖିଲେ ଭଲସେ ଅଛନ୍ ସମସ୍ତେ। ଆଉ ମୁଇଁ ସମସ୍ତଙ୍କୁ ଫେର୍ ଥରେ ଜୁହାର କରି କହେମି କି ସମସ୍ତେ ଭଲରେ ଥାଉନ୍। ଓକେ, ଜୁହାର। ଆଉ ମୁଇଁ ବି ଯେହେତୁ ଆଶ୍ରମଟେ ଦେଖିଲି ନ, ମୁଇଁ ସବୁବେଳେ ଟ୍ରାଏ କରମି ଯେ କିଛି ନା କିଛି ସହଯୋଗ କରବାର୍ ଲାଗି ମୋର୍ ଆଡ଼ୁ।